ପାନି ବୁଡ଼ିଗଲା ଜଗନ୍ନାଥ ମନ୍ଦିର। ତ କେନେ ବୁଡ଼ଲା, କେନ୍ତାରେ ବୁଡ଼ଲା, ଚାଲୁନ୍ ଜାନମା ଭିଡ଼ିଓରେ ସବୁ କିଛି। ତ ଦର୍ଶକ ବନ୍ଧୁ, ମୁଇଁ ଅଛେଁ ଗଡ଼ଶଙ୍କର ଡୁଙ୍ଗିପାଲି ଗାଁ ଠାନେ। ଆପଣ ଦେଖିପାରୁଥିବେ ଗାଁକେ ଦେଖବାର୍ ଲାଗି କେତେ ଲୋକ୍ ଆଇଛନ୍। ଆଉ ଇ ଗାଁଟା ଇଥର ପୁରା ପାନି ବୁଡ଼ି ଯାଇଛେ। ଗଲାଥର କିଛି ଦିଶୁଥିଲା ଜଗନ୍ନାଥ ମନ୍ଦିରର ଦୃଶ୍ୟ, କିନ୍ତୁ ବର୍ତ୍ତମାନ କିଛି ନାଇଁ ଦିଶବାର୍। ତ ଦେଖୁନ୍ ଦର୍ଶକ ବନ୍ଧୁ, ଅଟୋ ବାଲେ ବି ନାଇଁ ଡରବାର୍ ଆଉ ପାନ୍‌କେ ପଲେଇ ଯାଉଛନ୍। ଆଗେ କାଣା ଅଛେ କିଏ ଜାନେ। ତ ଦେଖୁନ୍ ଗଡ଼ଶଙ୍କର ଡୁଙ୍ଗିପାଲି ଗାଁର ଦୃଶ୍ୟ ଏହାନି ଲୋୟର ସୁକତେଲ ଡ୍ୟାମ୍। ତାର୍ ନାଁଟା ଶୁନବାର୍ ଲାଗି ଯେତେ ମିଠା, ଦେଖଲେ ବି ହେତେ ସୁନ୍ଦର। ତ ଦର୍ଶକ ବନ୍ଧୁ, ହାରାହୁରି ଆମେ ପାଞ୍ଚ ଥର ଡ୍ୟାମ୍‌କେ ଆସ୍ଲୁନ ଦେଖି, କିନ୍ତୁ ଯେତେ ଦେଖଲେ ବି ମନ୍ ନାଇଁ ଭରେ, ଫେନ୍‌କା ଦେଖି ଆବାର୍ ଲାଗ୍ସି। ତ ଆମେ ଆଜ୍ ହେନ୍ତା ରାସ୍ତା ଫେନ୍‌କା ଆଇଛୁ ଡ୍ୟାମ୍‌କେ। ତ ଦେଖୁନ୍ ଡ୍ୟାମ୍‌ର ଦୃଶ୍ୟ। ଆମେ ବର୍ତ୍ତମାନ ଅଛୁ ଗଡ଼ଶଙ୍କର ଡୁଙ୍ଗିପାଲି ଗାଁ ଠାନେ, ଆଉ ଗାଁରେ ପାଏନ୍ ବହୁତ ଅଛେ। ଗାଁର୍ ଚାରିଆଡ଼େ ପାଏନ୍, ଆଉ ଗାଁକେ ବି ଯାଇ ନି ହେବାର୍। ଗାଁର ଯେନ୍ ଘର୍ ଗୁଡ଼ା ଦିଶୁଥିଲା ଟିକେ ଟିକେ, ସେଟା ବି ନାଇଁ ଦିଶବାର୍। ତ ଦେଖୁନ୍, ଆପଣମାନକେ ଦେଖଉଛେଁ ଗଡ଼ଶଙ୍କର ଡୁଙ୍ଗିପାଲି ଗାଁର ଭିଡ଼ିଓ, ବନ୍ୟା ପରେ କେନ୍ତା ଅଛେ, କେତେ ପାଏନ୍ ବଢ଼ିଛେ। ଗଲାଥର ପାଏନ୍ ବହୁତ କମ୍ ଥିଲା, ଇଥର ବହୁତ ଆଗକେ ବଢ଼ିଛେ। ଆଗୁ ଯେନ୍ ରାସ୍ତାରେ ଡଙ୍ଗରକେ ଯାଇକରି ଗାଁର ଦୃଶ୍ୟ ଦେଖି ହେଉଥିଲା, ସେ ଜାଗାରେ ବି ପାଏନ୍ ବର୍ତ୍ତମାନ ଭରି ଯାଇଛେ, ଆଉ ସେ ଡଙ୍ଗରକେ ବି ଯାଇ ନି ହେବାର୍। ବର୍ତ୍ତମାନ ଡୁଙ୍ଗିପାଲି ଗାଁର ଚାରିଆଡ଼େ ପାଏନ୍ ହେଇଯାଇଛେ, ଆଉ ଗାଁକେ ଯିବାଟା ବି ମୁସ୍କିଲ୍ ହେ। ତ ଦୃଶ୍ୟ ଆପଣମାନକେ ଦେଖଉଛେଁ ଆଗକେ, ଆଉ ବର୍ତ୍ତମାନ ଡୁଙ୍ଗିପାଲି ଗାଁଟା କେନ୍ତା ଅଛେ, ଆଉ କେନ୍ ପରିସ୍ଥିତି ଅଛେ। ଆଘୁ ଗାଁର ବଡ଼୍ ଘର୍, ମନ୍ଦିର୍ ସବୁ କିଛି ଦିଶୁଥିଲା, କିନ୍ତୁ ବର୍ତ୍ତମାନ କିଛି ନି ଦିଶବାର୍, ଖାଲି ଦିଶୁଛେ ବେଲେ ବଡ଼୍ ବଡ଼୍ ଗଛ୍ ଗୁଟେ ଦିଶୁଛେ। ତ ଦର୍ଶକ ବନ୍ଧୁ, ଦେଖୁନ୍ କେତେ ଲୋକ୍ ଦେଖିକରି ଫିରୁଛନ୍ ଆଉ କେତେ ଲୋକ୍ ଦେଖି ଆଉଛନ୍ ବର୍ତ୍ତମାନ। ଦର୍ଶକ ବନ୍ଧୁ, ଆମେ ବର୍ତ୍ତମାନ ଅଛୁଁ ଲୋୟର ସୁକତେଲ ଡ୍ୟାମ୍‌ର ଯେନ୍ ଡଙ୍ଗରଟା ଅଛେ, ସେ ଡଙ୍ଗର ଉପରେ ଅଛୁଁ। ଆଉ ଆପଣ କ୍ଲିୟର ଦେଖିପାରୁଥିବେ ଡୁଙ୍ଗିପାଲି ଗାଁଟା ପାନି ବୁଡ଼ିଗଲାନ, କିଛି ନାଇଁ ଦିଶବାର୍। ଆଗରୁ ଇନୁ ଘର୍, ମନ୍ଦିର୍ ସବୁ ଦିଶୁଥିଲା, କିନ୍ତୁ ଇ ବନ୍ୟାରେ ସବୁ ବୁଡ଼ିଗଲା, ଆଉ କିଛି ନାଇଁ ଦିଶବାର୍। ଆପଣ ଜିଆଁ ଦେଖିବେ ଖାଲି ପାଏନ୍, ପାଏନ୍ ହିଁ ପାଏନ୍। ବର୍ତ୍ତମାନ ଲୋୟର ସୁକତେଲ ଡ୍ୟାମ୍‌ରେ 10ଟା ଗେଟ୍ ଖୁଲିଛେ, ଆଉ 10ଟା ଗେଟ୍‌ରୁ ପାଏନ୍ ଆସୁଛେ। ଆମେ କହେମା କି ବହୁତ ଦିନ ଅପେକ୍ଷାର ଅନ୍ତ ଘଟଲା, ବହୁତ ଚାଷୀର ସପନ ସାକାର ହେଲା। ଦର୍ଶକ ବନ୍ଧୁ, ଆପଣ ଆମର୍ ଭିଡ଼ିଓ କେନୁ ଦେଖୁଛନ୍, କମେଣ୍ଟ ମାଧ୍ୟମରେ ଜଣାବେ, ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ ଆଣ୍ଡ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଜରୁର କରବେ। ତ ଫେର୍ ମିଲମା ଗୁଟେ ନୂଆ ଭିଡ଼ିଓ ଥିନ୍, ରହିଲି, ଧନ୍ୟବାଦ।